ହ୍ୟାଲୋ ଦୋସ୍ତ, welcome to my YouTube channel. ଆପଣମାନକୁ ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଥି। ଆଜି ଆମେ ଗୁଟେ ବଢ଼ିଆ ରେସିପି ବନାମା ଟିଣ୍ଡାର, ଯେନ୍ଟାକି ଆମର୍ ସମ୍ବଲପୁରୀ ଭାଷା ଥି ଟେଣ୍ଡା କହେସୁଁ। ତ ଆଜି ଆମେ ଇତାର୍ ରେସିପି ବନାମା। ଇଟା ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଇତାକେ ଆମେ ଆଲୁ ଦେଇକିରି ଝୋଲ୍ କର୍ମା। ଟିଣ୍ଡା ଆଉ ଆଲୁର୍ ଝୋଲ୍ ବହୁତ ବଢ଼ିଆ ଲାଗ୍ସି ଖାଇବାର୍ ଲାଗି। ଆପଣମାନେ ବି ଥରେ ଟ୍ରାଏ କରୁନ୍। ତ ରେସିପି ବନାମା ଯେ, ରେସିପି ବନାବାର୍ ପହଲାନୁ ଆପଣ ମୋର୍ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, ଆର୍ ଯେନ୍ମାନେ ମୋର୍ ଚ୍ୟାନେଲ୍ ଥି ନୂଆ ଅଛନ୍ ତ ସବସ୍କ୍ରାଇବ୍ କରବା ଭୁଲବେ ନାଇଁ। ତ ଚାଲୁନ୍, ମୁଇଁ ଇତାକେ ପହଲାନୁ ଧୁଇ ଦେଇଛେଁ, ତ ଇତାକେ କାଟି ନେମା ଚାକୁନୁ, ସାନ୍ ସାନ୍ ପିସ୍ କରିକିରି କାଟି ନେମା ଇତାକେ। କଅଁଲିଟା ଥିସି, ଆର୍ ଟିକେ ଯଦି ମଞ୍ଜି ବାଲା ହେଇଛେ ବେଲେ ମଞ୍ଜି ମାନେ ବାହାର୍ କରିଦେବ, ଭଲ୍ ନାଇଁ ଲାଗେ। ଇତାକେ ଆମେ ଆଲୁ ପୁଟଲ୍ ଯେନ୍ତା କରସନ୍, ହେନ୍ତା କର୍ମା, ରାନ୍ଧମା, ବହୁତ ବଢ଼ିଆ ଲାଗ୍ସି। ଆପଣମାନେ ଟ୍ରାଏ କରୁନ୍ ମୋର୍ ବାଗି ଘାଏ, ଖାଇବାକେ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଏନ୍ତା ମଞ୍ଜି ମାନେ ବାହାର୍ କରିନେବେ, ସବୁଟାକେ କାଟିକିରି। ଇଟା ମୁଇଁ ସବୁଟା କାଟିକିରି ରଖିନେଇଛେଁ, କାଟିକିରି ରଖିଦେଇଛେଁ ଇଟାକେ ସବୁକେ। ତ ଚାଲୁନ୍, ପହଲା କଢ଼େଇ ଗରମ୍ କରୁନ୍ ଆର୍ 2 ଚାମଚ ତେଲ୍ ହେଥି ଦଉନ୍। ତେଲ୍ ଟିକେ ଦେଇକିରି ହେଥି ଆମର୍ କାଟିଥିବା ଟିଣ୍ଡାକେ ଆମେ ହେଥି ପକେଇନେମା ଆର୍ ତାକେ ଲାଲ୍ ହେଲା ତକ୍ ଭାଜି ନେମା। ଭାଜ୍ଲା ଭିତରେ ଇଟା ଅଧା ସିଝି ଯାଇଥିସି। ଇଏ କରିକିରି ସେଥି ଆମେ ଟିକେ ନ ଲୁନ୍ ଦେଇଦେମା, ଯେନ୍ତା କିରି ଜଲ୍ଦି ହେଇଯିବା ଆର୍ ଖାଇଲା ବେଲେ ଲୁନ୍ ବି ସେ ଭିତରେ ଢୁକି ଯାଇଥିବା। ତ ଟିକେ ନ ଲୁନ୍ ଦେମା, ପଛେକା ଫିର୍ ଲୁନ୍ ଦେମା ଆମେ। ଦେଖୁନ୍, ତାକେ ଘାଣ୍ଟି ହେଇରି ଲାଲ୍ ହେଲା ତକ୍ ଭାଜ୍ମା। ଦେଖୁନ୍, ଇଟା ଏଭେ ଲାଲ୍ ହେଇ ବସ୍ଲାନ, ଇଟାକେ ବାହାର୍ କରିନେମା। ଆର୍ ସେହି ତେଲ୍ ଥି ହିଁ ଆମେ ରାନ୍ଧିଦେମା। ଇଥି ଜହ ତେଲ୍ ମସଲା ନାଇଁ ଲାଗେ, ଆର୍ ଖାଇବାକେ ବି ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ସେହି ତେଲ୍ ଥି ବି ଆମେ ପଞ୍ଚ୍ ଫୁଟନ୍ ଟିକେ ଦେଇଦେମା। ପଞ୍ଚ୍ ଫୁଟନ୍ ଫୁଟିଗଲେ ସେଥି ଗୁଟେ କଟା ପିଆଜ୍କେ ଦେଇଦେମା। କୁରକୁଟି କରି କାଟି ଦେଇଛେଁ ମୁଇଁ ପିଆଜ୍କେ। ତ ସେ ପିଆଜ୍କେ ଦେଇନେମା, ସେଟାକେ ବି ଟିକେ ଭାଜିନେମା। ଜହ ନାଇଁ ଭାଜ୍ବେ, ଖାଲି ତାର୍ କଞ୍ଚାପନ୍ ଯିବା ତକ୍ ଭାଜ୍ବେ, ଟିକେ ବାଦାମୀ କଲର୍ ହେଲା ତକ୍। ଦେଖୁନ୍, ପିଆଜ୍ ଭାଜି ହେଇଗଲାନ। ସେଥି ଆମେ 2 ଚାମଚ ଅଦା ଲେସୁନ୍ର ପେଷ୍ଟ ଦେମା। ତାକେ ଟିକେ ଘାଣ୍ଟି ନେମା। ସେଥି ଅଧା ଚାମଚ ହଲ୍ଦି ଗୁଣ୍ଡ, 1.5 ଚାମଚ ମସଲା ଗୁଣ୍ଡ, ଆମର୍ ଧନିଆ ଜିରା ଗୁଣ୍ଡ ଦେଇନେମା। ସେଥି ଇହାଚିନି ଆମେ ଟିକେ ମିର୍ଚା ଗୁଣ୍ଡ ବି ଦେଇନେମା। ଆର୍ ମସଲା ପୁଡ଼ି ନାଇଁ ଯିବା, ହେଥିର୍ ଲାଗି ଟିକେ ନ ପାନି ଦେଇଦେମା, 2 ଚାମଚ, 2 ଟେବୁଲ୍ ସ୍ପୁନ୍ ବାଗିର୍ ପାନି ଦେଇଦେମା, ଯେନ୍ତାକି ମସଲା ଆମର୍ ପୁଡ଼ି ନାଇଁ ଯାଏ, ଜଲି ନାଇଁ ଯାଏ। ତ ତାକେ ଏନ୍ତା କରି କଷି ନେମା। ସେଥି ଆମେ ଏଭେ ଗୁଟେ ସିଝା ଆଲୁ ମୁଇଁ କାଟିକିରି ରଖିଦେଇଛେଁ, ସେଟାକେ ଦେଇଦେମା। ଯଦି ଆପଣମାନଙ୍କୁ ସୁଗର୍ ଅଛେ ତ ଖାଲି ଟିଣ୍ଡା ରେସିପି ବି ଆପଣ କରିପାରବେ। ଯଦି ଆପଣମାନଙ୍କୁ ଆଲୁ ପସନ୍ଦ ନାଇଁନ କି ସୁଗର୍ ଅଛେ ତ ଆଲୁକେ ସ୍କିପ୍ ବି କରିପାରବେ। ଇଥି ଟମାଟର୍ ଯୁଡ଼େ କାଟିକିରି ଦେଇଦେଇଛେଁ ମୁଇଁ, ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଟମାଟର୍ ସିଝିଗଲା ଉତରୁ ଇଥି ଆମେ ଗ୍ରାଇଣ୍ଡର୍ରେ ଯେନ୍ ପାନି ଲାଗିଥିସି, ସେଥି ପାନି ଧୁଇକିରି ଟିକେ ଦେଇଦେମା, ମସଲା ଆମର୍ ନାଇଁ ପୁଡ଼େ ବୋଲି। ସେଟାକେ ଭଲସେ କଷିନେମା। ଆର୍ ଇଟା ଫୁଟିଗଲା ଉତରୁ ଏଥି ଆମେ ଗୁଟେ ସିଝା ଆଲୁ ଦେଇଦେମା। ଆମର୍ ପାନି ଫୁଟି ଆଏଲାନ। ମସଲା ଭଲସେ କଷି ହେଇଗଲାନ। ତ ଆଲୁକେ ଇହାଛିନେ ଦେଇଦେମା ଆର୍ କଷିନେମା। ଏଥି ଆମର୍ ଟିଣ୍ଡାକେ ବି ପକେଇକିରି ଭଲସେ କଷିନେମା। ଆଉ ଟିକେ ସ୍ୱାଦ ଅନୁସାରେ ନୁନ ଦେମା। ଧ୍ୟାନ ଦେବେ ଯେ ପହେଲାନୁ ଆମେ ନୁନ୍ ଟିକେ ଦେଇଛୁଁ, ତ ଦେଖିକିରି ଦେବେ, ନାହେଲେ ତରକାରୀ ନୁନିଆ ହେଇଯିବା। ନୁନ୍ ଦେଇକିରି ଆମେ ତାକେ ଭଲସେ କଷିନେମା, ଯେନ୍ତାକି ନୁନ୍ଟା ମସଲାଥି ଆଉ ଆଲୁ ଆଉ ଟିଣ୍ଡାଥି ଭଲସେ ଲାଗିଯିବା। ତାକେ ଭଲସେ ଟିକେ କଷିକିରି ଢାପିକରି ଇତାକେ ଆମେ 5-6 ମିନିଟ୍ ସିଝାମା। ଦେଖୁନ୍, 5-6 ମିନିଟ୍ ହେଇଗଲାନ, ଇଟା ଟିକେ କଷି ହେଇଗଲାନ। ତ ଇହାଦେ ଆମେ ଯେତ୍କିରି ପାନି ଦରକାର୍ ସେତ୍କିରି ପାନି ଦେଇକିରି ଝୋଲ୍ କର୍ମା। ଆର୍ ଇତାକେ ଢାପିକରି ସିଝେଇ ନେମା 7 ମିନିଟ୍। 6-7 ମିନିଟ୍ ହେଲାନ, ଦେଖୁନ୍, ଆମର୍ ପୁରା ଟିଣ୍ଡା ସିଝି ଯାଇଛେ। ଆର୍ ଇତାର୍ ବାସ୍ନା ବି ବହୁତ୍ ବଢ଼ିଆ ଆଉଛେ। ଇଥି ଆମେ ଟିକେ ନ କସୁରୀ ମେଥି ଦେଇନେମା, ଯେନ୍ଥିକି ସ୍ୱାଦ ଆହୁରି ବଢ଼ିଯିବା। ଦେଖୁନ୍, ମୁଇଁ କସୁରୀ ମେଥି ଇହାଚିନି ଦେଇଦେଲିନ। ଆର୍ ଇଟାକେ ଭଲସେ ଘାଣ୍ଟିକିରି ଆପଣ ଯେତ୍କି ଝୋଲ୍ ଚାହେଁବେ କରିପାରବେ, ଲେକିନ୍ ଟିକେ ଝୋଲ୍ କଲେ ଇଟା ବହୁତ୍ ବଢ଼ିଆ ଲାଗ୍ସି ଇତାର୍ ରେସିପି। ଏଥର ଆମର୍ ପ୍ରସ୍ତୁତ ହେଇଗଲା ଟିଣ୍ଡାର୍ ଆଲୁ ଝୋଲ୍। ଯଦି ମୋର୍ ରେସିପି ଆପଣମାନଙ୍କୁ ଭଲ୍ ଲାଗୁଛେ ତ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବା ଭୁଲବେ ନାଇଁ। Thank you, friends.